ମହିମା ସାଧୁମାନେ କିଏ କୌପୁନି ପିନ୍ଧସନ୍ ତ କିଏ ବକଲ। ହେଲେ ଇତାର ପଛେ ରହସ୍ୟ ରହିଛେ। ଆପଣ ଜାନିଛନ୍ କାଏଁ କେନ୍ତି କରି ବକଲ ବନସି, କେନ୍ତି କରି ଇଟା ପିନ୍ଧା ଯାଏସି? ଆସୁନ୍ ଦେଖମା ଆମର ଇ ସ୍ପେଶାଲ ରିପୋର୍ଟରେ। ଓଡ଼ିଶାର ପ୍ରାଚୀନ ଧର୍ମ ଭିତରେ ମହିମା ଧର୍ମର ଜାଗା ଅଲଗା। ଇ ଧର୍ମରେ ଦୀକ୍ଷିତ ମାନେ ବକଲଧାରୀ ଆର୍ କୌପୁନିଧାରୀ ହିସାବେ ରହିଛନ୍। ବକଲଧାରୀ ମାନେ ପିନ୍ଧୁଥିବାର ବକଲକେ ବନାବାର ଗୁଟେ ପ୍ରକ୍ରିୟା ରହିଛେ। ହେଲେ ଆପଣ ମାନେ ଜାନିଛନ୍ କାଁ କେନ୍ତା ଇ ବକଲ ବନା ହେସି? ଆସୁନ୍ ଆମେ ଜାନମା। ବକଲ ଗୁଟେ ସ୍ୱତନ୍ତ୍ର ଗଛରୁ ଅନାଯାଏସି। କୁମ୍ଭି ଗଛରୁ ଇ ବକଲକେ ବହରା ଯାଏସି। ବ୍ରହ୍ମ ମୁହୂର୍ତ୍ତରେ ଇ ଛାଲକେ ଗଛୁ ଛଡ଼ା ଯାଏସି। ତାରୁ ତାରୁ ବାଡ଼ି ଥି ପିଟି ପିଟି ତାର ବକଲକେ କାଢ଼ି ପରସ ପରସ କରିକିରି ଖରାରେ ଶୁଖେଇ ଦିଆଯାଏସି। 2ରୁ 3 ଦିନ ଇତାକେ ଶୁଖାବାରୁ ତାରୁ ରୀତିନୀତି ହିସାବେ ଇତାକେ ପିନ୍ଧା ଯାଏସି। ଇଏ କୁମ୍ଭୀ ପଟ ବାପା, କୁମ୍ଭୀ ପଟ ବୃକ୍ଷ। ଇଏ ମହିମା ସ୍ୱାମୀ ପ୍ରଥମେ ଏଇ ବଳକଳକୁ ଧାରଣ କରି ମହିମା ଧର୍ମ ସ୍ଥାପନ କରିଥିଲେ 1826 ଖ୍ରୀଷ୍ଟାବ୍ଦରେ ଆମ ଓଡ଼ିଶାରେ। ତେଣୁ ଓଡ଼ିଶାର ନିଜସ୍ୱ ଧର୍ମ ହେଉଛି କୁମ୍ଭୀପଟା ଧର୍ମ କୁହାଯାଏ ଆକୁ। ପ୍ରଥମେ ଆକୁ ତିଆରି କରିବାକୁ ହେଲେ ଗଛକୁ ମୂଳରୁ ହଣାଯାଏ। ଶୁଭ ବେଳା ଦେଖିକି, ଶୁଭ ଦିନ, ଶୁଭ ବେଳା, ଶୁଭ ମୁହୂର୍ତ୍ତରେ ଆଉ ତାକୁ ଟିକେ ଗଛକୁ ଆମନ୍ତ୍ରଣ କରିକି ନୀତି ନିୟମରେ ପୂଜା ଅର୍ଚ୍ଚନା କରିକି ତାକୁ ଆମେ ବସ୍ତ୍ର ଧାରଣ, ମାନେ ଆଣିକି କର୍ତ୍ତନ ଅଣାଯାଏ, କଟିଂ କରାଯାଏ। ତାପରେ ତାକୁ ଆସ୍ତେ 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 ପିଟିବାକୁ ପଡ଼େ ବାଡ଼ି ଧରିକି। ମହିମା ଅଲେଖ, ଜଗତ ଭକ୍ତ ସମସ୍ତ ମଙ୍ଗଳ ବ୍ରହ୍ମ ମହିମା ଅଲେଖ। ବକଲ ଭିତରେ ପିନ୍ଧା ବକଲ, କାନ୍ଧ ବକଲ, ମୁଣ୍ଡ ବକଲ ଲେଖାନ୍ ଭିନ୍ ଭିନ୍ ଜିନିଷ ରହିଛେ। ବକଲଟା ବନାବାର ଉତାରୁ ଇତାକେ 2ରୁ 3 ମାସ ମହିମା ସାଧୁ ପିନ୍ଧିଥିସନ୍। ଫେନ୍ ତାକେ ବଦଲେଇକରି ଉନିହା ବକଲକେ ପିନ୍ଧା ଯାଏସି। ମହିମା ଧରମରେ ଇ ବକଲଧାରୀ ମାନକର ସଂଖ୍ୟା ବହୁତ କମ୍। ଯେନ୍ ମାନେ ବି ଇ ବକଲକେ ପିନ୍ଧସନ୍, ସେମାନେ ମହିମା ଅଲେଖକୁ ସମର୍ପଣ କରି ବକଲ ପରିଧାନ କରସନ୍। ଏଭେ ଇ ମହିମା ଧର୍ମ ଆଡ଼କେ ଲୋକଙ୍କର ବିଶ୍ୱାସ ବଢ଼ିଛେ, ଆର୍ ଲୋକ୍ ଇ ଧରମରେ ନିଜକେ ଦୀକ୍ଷିତ କରୁଛନ୍। ଶୂନ୍ୟ ପ୍ରଭୁ ଅର୍ପଣ କରାଯିବ। ତାକୁ ସୁନ୍ଦର ଭାବରେ ସାଇଜ, ମାନେ ସାଇଜ କଟାଯିବ କଇଁଚିରେ। କଟା ଯାଇକି ତାପରେ ସେ ମାନେ ଗୁମ ପବିତ୍ର କରିକି ନୀତି ନିୟମରେ ପ୍ରଭୁଙ୍କୁ ପ୍ରାତଃ ବ୍ରହ୍ମ ମୁହୂର୍ତ୍ତରେ ପ୍ରଭୁଙ୍କୁ ଅର୍ପଣ କରାଯିବ। ମାନେ ପ୍ରାତଃ ବ୍ରହ୍ମ ମୁହୂର୍ତ୍ତରେ, ମାନେ ସୂର୍ଯ୍ୟ ଉଦୟ ହୋଇନଥିବେ, ଆକାଶରେ ତାରା ଥିବ, ଏଇ ସମୟ ପ୍ରାତଃ ବ୍ରହ୍ମ ମୁହୂର୍ତ୍ତ, ସେଇ ସମୟରେ ପ୍ରଭୁଙ୍କୁ ଅର୍ପଣ କରିକି ଧାରଣ କରାଯାଏ। ଏଇଟା ଆମକୁ ହେଇଗଲାଣି, ଧରା ବକଳ ପ୍ରାୟ ଗୁଡ଼ାଏ ଦିନ ଯାଏ। ପିନ୍ଧା ବକଳ ଅନ୍ତତଃ ଅତି ଭଲ ବକଳ ହେଲେ 3 ମାସ, 2 ମାସ 3 ମାସ ଯାଏ। ଧରା ବକଳ, ଖାନ୍ଦା ବକଳ, ୟାକୁ ଖଣ୍ଡେ ବକଳ ମଧ୍ୟ 2 ମାସ, 3 ମାସ, 4 ମାସ ପଳେଇବ। ରେଢ଼ାଖୋଲରୁ ସୁଶାନ୍ତ ନାଗଙ୍କ ରିପୋର୍ଟ, ଓଟିଭି।